ବାଃ, ଇ 2-4 ଦିନ ହେଲା ଯେନ୍ ଗରମା ଗରମୁଛେ, ମହାନ ମସ୍କୁଲ। ଝାଲ ପୁରା ଥୋପ ଥୋପ ଥିପୁଛେ ଆଜ୍ଞା, ଲେଥି ପଡ଼ଲା ଭଲିଆ। ଆଉ ଏବେ ଦେଖନ୍, ପିଏମ୍ କିଷାନର ଯେନ୍ ଆଜ୍ଞା ମାନେ ପଇସା ନାଇଁ ପଡ଼ବା, ତ ସେ ଆଜ୍ଞା ମାନେ କାଣା କାଣା କରବେ, ସେ ସବୁ ବିଷୟରେ ମୁଇଁ ଆପଣଙ୍କୁ ଗୁଟେ ଗୁଟେ ବତାବି। ତ ଆପଣମାନେ ନିହାତି ଇ ସବୁ କାମ ମାନେ କରବେ, ଆରାମ ସେ ଆପଣକେ ପଇସା ମିଲବା ଆଜ୍ଞା। ଇଟା ମୁଇଁ ଆପଣକେ 100% ଗ୍ୟାରେଣ୍ଟି ଦେଇକରି କହୁଛେ। ଆଉ କୌଣସି ୟୁଟ୍ୟୁବ୍ ଚ୍ୟାନେଲରେ ଆପଣକେ ଇ କଥା ନେଇ କହେ। କାଁ ଯେ ଆମର ଯେହେତୁ ଜଣେ ସାର୍ଟେ ଚିହ୍ନାର ବି ଅଛନ୍ ଆମର ଜିଲ୍ଲାରେ, ଯେନ୍କି ଆମର ପିଏମ୍ କିଷାନ ଡିଷ୍ଟ୍ରିକ୍ଟ ଲେବୁଲର ଯାହା ପ୍ରୋବ୍ଲେମ୍ ମାନେ ଥିସି, ସେ ଆଜ୍ଞା ସବୁ ସର୍ଟ ଆଉଟ୍ କରସନ୍ ଆଜ୍ଞା। ତାଙ୍କର ସହିତ ଆମେ ଯୋଗାଯୋଗ କରିଥିଲୁ, ସାର୍, ଏଇ ଯେନ୍ ଅସୁବିଧା ମାନେ ହଉଛେ ଯେ ଇନେ କେନ୍ତା କଲେ ସୁବିଧା ହେଇପାରବା ଆଜ୍ଞା, ଇ ବିଷୟରେ ଟିକେ ଅପଡେଟ୍ ଦିଅନ୍ ବୋଲି ମୁଇଁ ସେମାନେ ଫୋନ୍ ଯୋଗେ କଥାବାର୍ତ୍ତା କରିଥିଲି। ଆଉ ସେ ଆଜ୍ଞା ମାନେ ମତେ ତାର୍ ଆନ୍ସର୍ ବି ଦେଇଛନ୍ ଆଜ୍ଞା। ତ ଆପଣ କେନ୍ତା କରି ତାର୍ ସଲ୍ୟୁସନ୍ କରବେ, ଠିକ୍ କରବେ? କାଁ ଯେ ଦେଖନ୍, ଆପଣଙ୍କର ଘର୍ ଛୁମେ ଗୁଟେ ଲୋକ୍ 2000 ଟଙ୍କା ପେଇଗଲା ନା, ଆପଣ 2000 ଟଙ୍କା ନାଇଁ ପାଏବା, ଆପଣ ଜୀବନ କେନ୍ତା ଲାଗ୍ବା ଆଜ୍ଞା? ଫେର୍ ଘରେ ମାଇଝି ପିଲା ସବୁ କହୁଥିବେ, ଦେଖନୁ, ଏମକା ଘର ପଇସା ପଉଛେ କାଁ, ଆମରଟା ଯେ ନାଇଁ ନା, ଆମର ଭାଗ୍ୟ ଖରାପ। ଗ୍ୟାରେଣ୍ଟି ହେନ୍ତା ଭାବୁଛନ୍ କି ନାଇଁ ଆଜ୍ଞା? ଗ୍ୟାରେଣ୍ଟି ଭାବୁଛନ୍। ତ ଟେନସନ୍ ନେବାର୍ ନାଇଁ ନା, ଟେକ୍ନିକାଲ ସୂର୍ଯ୍ୟ 01ଟା ଆପଣ ସବସ୍କ୍ରାଇବ୍ କରିଛନ୍। ଚାଷୀ ମାନଙ୍କର ଅପଡେଟ୍ ସବୁବେଲେ ମୁଇଁ ଆପଣକେ ପୁରା ଯାହା ବି ଅସୁବିଧା ଥିସି, ସେ ସବୁ ସମସ୍ୟା ମୋର୍ ଦ୍ୱାରା ଯେତ୍କି ହେଇପାରବା ଆଜ୍ଞା, ସେତ୍କି ମୁଇଁ ଟ୍ରାଏଲ୍ କରସି ଯେ ଆପଣମାନେ କେନ୍ତା ସମସ୍ୟାର ସମାଧାନ କରିପାରବେ। ଇଟା ଏକା ମୋର୍ ଲକ୍ଷ୍ୟ ଏ। ତ ମେନ୍ କଥା ହେଲା କାଣା ନା, ଥେବ ଟିକେ ଝାଲ୍ ଟିକେ ପୁଛି ଆସିନ୍ ତାର ବୁଆ। ପଛେ ବନାମି ଭିଡିଓ। ତ ଏକ୍ଚୁଆଲି କାଣା ହେଇଛେ, ଆମର ଯେନ୍ ଚାଷୀ ଭାଇମାନେ ଯେନ୍ ପଇସାଟା ଆସବା କଥା, ଏନ୍ଇଏଫ୍ଟି, ସରି, ଆମର ଡିବିଟି ମାଧ୍ୟମରେ ପଇସା ଟିକେ ଆଏସି ଆଜ୍ଞା। ଡିବିଟି ବୋଲତେ ଆପଣ ନିହାତି ଜାଣିଛନ୍, ଖାସ୍ କରି ଇ ଭଳିଆ ଅବସ୍ଥା ହେଇଛେ ଆମର କେନ୍ ବ୍ୟାଙ୍କ ନା ଆମର ପୋଷ୍ଟ ଅଫିସ ବ୍ୟାଙ୍କରେ। ପୋଷ୍ଟ ଅଫିସର ପ୍ରାୟତଃ 100%ରୁ 90%ର ଆଜ୍ଞା ମାନେ ଯେନ୍ମାନେ ଖାତା ଖୋଲିଛନ୍, ସେମାନଙ୍କର ପଇସା ଏ ପତେ ବି ନାଇଁ ଆସବା। କାଏଁଥି ଲାଗି ନାଇଁ ଆସବା? ତ କାଁ ହେଇଛେ ନା, ଆପଣଙ୍କର ଦୁଇ ପ୍ରକାର ରିଜନ ରହିଯାଇଛେ। ପୋଷ୍ଟ ଅଫିସରେ ଦେଖନ୍, ଏବେ ଆମର ସଫ୍ଟୱେରଟା ଅପଡେଟ୍ ଚାଲିଛେ। ଆପଣଙ୍କ ଗାଁର ପୋଷ୍ଟ ଅଫିସରେ ଯେନ୍ ଆଜ୍ଞା ମାନେ ଅଛନ୍, ସେମାନଙ୍କୁ ଆପଣ ପଚରାବେ। ପୋଷ୍ଟ ଅଫିସର ଏବେ ସଫ୍ଟୱେରଟା ଅପଡେଟ୍ ଚାଲିଛେ। କେତେ ତାରିଖ ପତେ ଅପଡେଟ୍ ରହେବା ନା, ଆମର 8 ତାରିଖ ପତେ ଯେନ୍ତା କି ଆମର ସଫ୍ଟୱେରଟା ଠିକ୍ ଆସିଯିବା ଆଜ୍ଞା, ମାନେ ବାଟକେ ଆସିଯିବା। ନୂଆ ସଫ୍ଟୱେର ଏବେ ଏଡ୍ ହଉଛେ, ଯେନ୍ତା କି ଆପଣ ଏବେ ପୋଷ୍ଟ ଅଫିସରେ ପଇସା ଉଠେଇଲା 2-4 ଦିନ ଲାଗି ବନ୍ଦ ଅଛେ, ତାପରେ ମନି ଡିପୋଜିଟ୍ ବନ୍ଦ ଅଛେ, ଏନ୍ତା ବହୁତ ଗୁଡ଼େ ଯେନ୍ଟା କି ଯେତ୍କି ବି ବ୍ୟାଙ୍କିଂ କାମ ଚାଲିଛେ, ସେ ସବୁ ଟୋଟାଲ ବନ୍ଦ ଅଛେ। ତ କେବେ ଟିକେ ଠିକ୍ ହେଇପାରବା ନା, 8 ତାରିଖ ସୁଦ୍ଧା ଯେତ୍କି ବି ଆଜ୍ଞା ମାନେ ଅଛନ୍, ସମସ୍ତଙ୍କର ପଇସା ଯେତ୍କି ବି ଯେନ୍ ଫେଲ୍ ହେଇଯାଇଛେ, ସେମାନକେ ଆସିଯିବା ଆଜ୍ଞା। ଖାସ୍ କରି ମୁଇଁ ଆପଣ ଫିକ୍ସ ଟାଇମ୍ ଯଦି ଦେମି ବୋଇଲେ, ଆପଣକେ କନଫର୍ମ ଯଦି କହିମି ବୋଇଲେ, ଆପଣକେ 10 ତାରିଖ, 10 ତାରିଖ ସୁଦ୍ଧା ଆପଣମାନେ ଖାତା ଗୁଟେ ଲେଖିଥନ୍, କମ୍ପଲସରି ଆପଣଙ୍କର ଆକାଉଣ୍ଟକେ ଆସବା ଆଜ୍ଞା। ଆଉ ଯେନ୍ ଚାଷୀ ମାନଙ୍କର ଏଫଟିଓ ୟେସ୍ ଅଛେ, ଆପଣ ଲ୍ୟାଣ୍ଡ ସିଡ଼ିଂ ୟେସ୍ ଅଛେ, ସବୁ ୟେସ୍ ଅଛେ, ତଥାପି ଆପଣ ପଇସାଟା ନାଇଁ ପାଇ ପାରବା। ଆଉ ଯେତେବେଲେ ଆପଣମାନେ ଏନପିସିଆଇରେ ଯେତେବେଲେ ଆପଣ ଚେକ୍ କରୁଛନ୍, ଯେନ୍ ଏଫଟିଓ ଯେନ୍ ଚେକ୍ କରୁଛନ୍, ସେ ସମୟରେ ଏଫଟିଓ ନୋ ବତଉଛେ ଆଜ୍ଞା। ଅଧା ଲୋକଟା କାଣା ରହିଛେ ନା, ଆମର ଗଲା ଏଫଟିଓ ଯେନ୍ ଜେନେରେଟ୍ କରାଯାଇସି, ସେ ସମୟରେ ଲିଙ୍କଟା ଫେଲୁଆର କରାଯାଇଛେ, ଯେନ୍ଟା କି ଆମର ପୋଷ୍ଟ ଅଫିସରେ। ତ ସେଥିଲାଗି ଆପଣ କିଛି କରବାର ନାଇଁ ନା, କେବଳ ଆପଣ 10 ତାରିଖ ପତେ ଅପେକ୍ଷା କର। ଯଦି 10 ତାରିଖ ଭିତରେ ଯଦି ଆପଣଙ୍କ ପଇସା ଯଦି ନାଇଁ ଆସୁଛେ ବୋଇଲେ କାଁ କରବେ? ଆପଣଙ୍କର ଗାଁର ଯେନ୍, ସରି, ଆପଣଙ୍କର ଜିଲ୍ଲାର ଯେନ୍ ଜିଲ୍ଲାରୁ ଆପଣ ଦେଖୁଛନ୍, ସେ ଜିଲ୍ଲାର ମେନ୍ ଅଫିସକେ ଯିବେ, କୃଷି ଅଫିସ। ବ୍ଲକର କୃଷି ଅଫିସ ନାଇଁ ସେ ଆଜ୍ଞା, ଆପଣ ଜିଲ୍ଲାର କୃଷି ଅଫିସ। ଆପଣ ଜିଲ୍ଲାର କୃଷି ଅଫିସକେ ଯିବେ, ଆଉ ସେନେ ଆପଣଙ୍କର ଆଧାର କାର୍ଡ, ତାପରେ ଆପଣଙ୍କର ଜମି ପଟ୍ଟା, ତାପରେ ଆପଣଙ୍କର ରାସନ କାର୍ଡ, ଇ ସବୁ ଡକୁମେଣ୍ଟ ଧରିକରି, ଆପଣଙ୍କର ପିଏମ୍ କିଷାନ ରେଜିଷ୍ଟ୍ରେସନ ଆଇଡି ନମ୍ବର, ଏତ୍କି ଧରିକରି ଆପଣ କୃଷି ଅଫିସର ମେନ୍ ବ୍ରାଞ୍ଚକେ, ଯେ କି ଆପଣ ଯେନ୍ ଡିଏମ୍ ରହୁଛନ୍, ପିଏମ୍ କିଷାନ ଡିପାର୍ଟମେଣ୍ଟର ଯେନ୍ ବୁଝୁଛନ୍, ସେ ଆଜ୍ଞା ସହିତ ଆପଣ ସାକ୍ଷାତକାର କରବେ। ସେ ଆଜ୍ଞା ସହ ଭେଟି ସାରିଲା ପରେ ଆପଣ ଯେନ୍ ପ୍ରୋବ୍ଲେମଟା ହେଇଛେ, ସେଟାକେ ସବୁ ସର୍ଟ ଆଉଟ୍ କରବେ। ଆକ୍ଚୁଆଲି ତାର ରିଜନ କାଏଁଥି ଲାଗି ଏନ୍ତା ହଉଛି? ତାର ରିଜନ ହେଲା, ଆଗରୁ ଆପଣମାନେ ରାସନ କାର୍ଡ ନୂଆ କରିଥିଲେ ଆଜ୍ଞା, ସେ ରାସନ କାର୍ଡରୁ ଆପଣ ନାଁ ବି କାଟି ଦେଇ ପାରନ୍, କିମ୍ବା ରାସନ କାର୍ଡ ନାଇଁ ଥାଇକରି ବି ଆପଣ ଆପ୍ଲାଏ କରିଥିବେ। ସେ ସବୁ ସମସ୍ୟାର ସମାଧାନ ଏବେ ଆପଣ ଠିକ୍ କରିଛନ୍। ତ ଗଭର୍ଣ୍ଣମେଣ୍ଟ କାଁ କରୁଛେ ନା, ଆପଣ ଏବେ ଫିଜିକାଲ ଭେରିଫିକେସନ କରୁଛେ, ଯେନ୍ଟା କି ଆମର ପିଏମ୍ କିଷାନର। ଠିକ୍ ଯେନ୍ତା ଆପଣ ଜାଣିଥିବେ, ସୁଭଦ୍ରା ଯୋଜନା ଯେନ୍ତା ଆପଣଙ୍କର ଫିଜିକାଲ ଭେରିଫିକେସନ ଥିଲା, ଠିକ୍ ସେ ଭଳିଆ ଆପଣଙ୍କ ପିଏମ୍ କିଷାନ ବି ଫିଜିକାଲ ଭେରିଫିକେସନ ଏବେ ଚାଲିଛେ, ଯାର ଦ୍ୱାରା କି ଜଣେ ଚାଷୀକେ ପ୍ରକୃତରେ ଜାନିପାରବେ ଯେ ହଁ, ପ୍ରକୃତରେ ଯେନ୍ ଚାଷୀଟା, ସବୁ ତାର ଡକୁମେଣ୍ଟ ସବୁ ଠିକ୍ ଠାକ୍ ଅଛେ। ସେ ସବୁ ଜାନବା ଲାଗି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ତରଫରୁ ଇ ଭଳିଆ ବ୍ୟବସ୍ଥା କରାଯାଇଛେ ଆମର ଚାଷୀ ଭାଇମାନଙ୍କର ଲାଗି। ତ ତ ଆପଣମାନେ ନିହାତି ଏଇ ସବୁ କାମଟା କରିଦେବେ, ଯେନ୍ଟା କି ଆପଣଙ୍କର କୃଷି ଅଫିସରେ ଆପଣ ଏଇ ସବୁ ଡକୁମେଣ୍ଟଟା ଜମା କଲେ ଆରାମସେ ଇନର ବେନିଫିଟ୍ ପାଇପାରବେ ଆଜ୍ଞା। ତ ମେନ୍ କଥା ହେଲା, ଆପଣକେ 10 ତାରିଖ ପତେ ଆପଣ ଅପେକ୍ଷା କରନ୍। 10 ତାରିଖ ସୁଦ୍ଧା ଯଦି ଆପଣଙ୍କର ଆକାଉଣ୍ଟରେ ପଇସା ଯଦି ନାଇଁ ଆଉଛେ, ତାର ସଲ୍ୟୁସନ୍ ବି ମୁଇଁ ବତେଇଦେବି ଆଜ୍ଞା। 10 ତାରିଖ ପତେ ମୁଇଁ ଆପଣଙ୍କୁ କହିଛେ, 10 ତାରିଖ ପତେ ଆପଣ ୱେଟ୍ କରନ୍। 10 ତାରିଖ ଭିତରେ ଯଦି ନାଇଁ ଆସୁଛେ ବୋଇଲେ, ତାପରେ ଆପଣମାନେ ମେଲ୍ କରବେ। ମେଲ୍ କରବାର ମୁଇଁ ଭିଡ଼ିଓ ବି ବନେଇଦେମି। ତାପରେ ଆପଣ କୃଷି ଅଫିସର ଯାହା ଭେଟବାର ଅଛି ଭେଟି ଦେବେ, 10 ତାରିଖ ପରେ ଏକା ଭେଟବେ। ଏବେ ଯଦି ନାଇଁ ଭେଟନ୍, 10 ତାରିଖ ପରେ ଆପଣମାନେ ଭେଟି ଦେବେ। ଆରାମସେ ଯେନ୍ ପଇସା ଯେତ୍କି ଟଙ୍କା ଆପଣ ପାଇବା କଥା, ସେ ପଇସା ମାନେ ପାଇଯିବେ। ଆର୍ ତାପରେ ଆପଣମାନେ ଇଆଡ଼େ ସିଆଡ଼େ ଯିବେ, ଘାଣ୍ଟି ହେବେ ୟୁଟ୍ୟୁବରେ ବି, ଆପଣ କିଛି ଲାଭ ନାଇଁ ଦିଏ ଆଜ୍ଞା। ଇଟା ମୁଇଁ 100% ଗ୍ୟାରେଣ୍ଟି ଦଉଛେ। ତ ପହଲା କରି ଦେଖୁଛନ୍ ବୋଲେ ନିହାତି ଭାବରେ ସବସ୍କ୍ରାଇବ୍ କରିଥିବେ। ଯାହା ବି ଅପଡେଟ୍ ଆସବା, ଚାଷୀମାନଙ୍କର ଅପଡେଟ୍, ସାଙ୍ଗେ ସାଙ୍ଗେ ମୁଇଁ ଭିଡ଼ିଓ ବନେଇଦେମି। ଝାଲ ପୁଛି ପୁଛି ଝାଲ ବାହାରିଲେ ବାହାରୁ ପଛେ, କିନ୍ତୁ ଭିଡ଼ିଓ ବନାଇବା କମି ନାଇଁ ହୁଏ ଆଜ୍ଞା। କାଁ ଯେ ଆପଣମାନଙ୍କର ଭରସା ଅଛି, ଯେହେତୁ ଚ୍ୟାନେଲଟା ସବସ୍କ୍ରାଇବ୍ କରିଛନ୍, ତ ସେଥିଲାଗି ସବୁବେଲେ ଆପଣମାନେ ଏଇଭଳିଆ ଇନଫର୍ମେସନ୍ ପାଇବା ଲାଗି ଆମର ଚ୍ୟାନେଲକେ ଦବେଇ କରି ରଖିଥନ୍ ଆଜ୍ଞା। ନମସ୍କାର।